ମା ତାରି ନାରୀ ନାରୀ, ହେ ତାରି ନାନା। ତାରି ନାରୀ ନାରୀ, ତାରି ନାନା, ହେ ତାରି ନାନା, ହେ ତାରି ନାନା। ତାରି ନାରୀ ନାରୀ, ତାରି ନାନା। ତାରି ନାରୀ ନାରୀ, ତାରି ନାନା। ତାରି ନାରୀ ନାରୀ, ହେ ତାରି ନାନା, ତାରି ନାରୀ ନାରୀ ନାନା। ତାରି ନାରୀ ନାରୀ, ହେ ତାରି ନାରୀ ନା, ତାରି ନାନା, ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାହ୍ନା। ଆଗୋ ତାରି ନାରୀ ନାରୀ, ହେ ତାରି ନାରୀ ନା। ଇମା ହେ ତାରି ନାରୀ ନା, ତାରି ନାରୀ ନାନା। ତାରି ନାନା। ହରି ହେ ନୀଳ ଚକ୍ରେ ଉଡ଼େ ବାନା। ହେ ନା ଗୋ ମାମୁଁ ଗୋ। ଉଏ ଗଲି ପୁତା। ପିଲା ପହଲା କାହାକେ ଡାକଲେ ମୁଇଁ ଡାକେ ଶୁନେ ବୋଲୁଛେ। ଏ ମା, ହେଟା ବି ନି ଜାନବାର୍। ହଏ ଗୋ। ଦେଖ, ମୋର୍ ଚୋଖ ଛାଡୁକେ। ମା, ଚୋଖ ଛାଡୁ ବୋଲେ କିଏ ଗୋ? ଏ ମା, ସେ ମହାଦେବ ବାବାକେ ଡାକ। ଯେ ବାବାକେ ଡାକଲେ ଡାକେ ଶୁନବେ? ସତ ବୋଲଛ? ଫିକି ହେ ପଡ଼ବେ ପୁତା। ଆଗୋ ଜୟ ଭୋଳାନାଥ, ଜୟ ମହେଶ। ତାପରେ ବନ୍ଦୁଛେ କାର୍ତ୍ତିକ ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଏ ହେ। ଆଗୋ ଜୟ ଭୋଳାନାଥ, ଜୟ ମହେଶ। ତାପରେ ବନ୍ଦୁଛେ କାର୍ତ୍ତିକ ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଅଭାଗିନୀ ରାଧା ଯୋଡୁଛି କର। ଅଭାଗିନୀ ରାଧା ଯୋଡୁଛି କର। ପତି ଚନ୍ଦ୍ରସେନା ଗୋପ ଗୋଷ୍ଠର ବୃଷଭାନୁର ନନ୍ଦୀ। ଆର୍ ପଦ୍ମ ବନୁ ଜାତ ହୋଇ ଅଭାଗିନୀ ଚାରି ବେଦେ, ଚାରି ବେଦେ ଗୋ। ସେ ତ ଗୋପରେ କରେ ଭ୍ରମଣି ଚାରି ବେଦେ ଗୋ। ଇମା 16 ସହସ୍ର ଗୋପୀ ସହି ସଙ୍ଗାତ। ଆରେ ଭଣଜା ଅଟନ୍ତି ସେ ଗୋପୀନାଥ, ସେ ଗୋପୀନାଥ, ସେ ଗୋପୀନାଥ। ଆରେ ଭଣଜା ଅଟନ୍ତି ସେ ଗୋପୀନାଥ, ଗଉଡ଼ କୁଲରେ ଜାତ। ହେ ମୋର ମା ମଉସୀକୁ କରେ ନିବେଦନ, ମା ମାନେ, ମା ମାନେ ଗୋ। ଗୀତେ କହଇ ଜୟ ଦେବ ତ ମା ମାନେ। ଗୋ। ଇମା ବନ୍ଦୁଛି 12 ସ୍କନ୍ଧ ଭାଗବତ, 18 ଖଣ୍ଡ ଯେ ମହାଭାରତ, ମହାଭାରତ, ମହାଭାରତ। ବନ୍ଦୁଛି ସାତି କାଣ୍ଡ ରାମାୟଣ, ବନ୍ଦୁଛି ସାତି କାଣ୍ଡ ରାମାୟଣ, ନୃସିଂହ ପୁରାଣ, ପଦ୍ମ ପୁରାଣ, ବନ୍ଦୁଅଛି ହରିବଂଶ। ଇମା ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଆଗ ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ହେଇ ପୁରାଣେ ଆସି ମମ କଣ୍ଠେ ବସ ଗୋ, ଆସି ମମ କଣ୍ଠେ ବସ। ମାମୁଁ, ସଭାୟଂ କଟିଆ ଲିଙ୍ଗସ୍ୟ ସଭାୟଂ ସମୁଦ୍ର ତତ୍ପତ୍। ଆଚ୍ଛା, ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମା, ଏ ସଭା ଗୁଟେ ତାହା। ସତ୍ କଥା ରେ ମା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ। କିବା 10 ଜଣ ବସିଥିଲେ ବି ସଭା ଗୁଟେ। ବେଶ, ବେଶ। କିବା 50 ଜଣ ବସିଥିଲେ ବି ସଭା ଗୁଟେ। ହେନ୍ତା ସମୁଦ୍ର ପାର ହେବା ଲାଗି ଯେନ୍ତା ଗଲେ ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାଇଲେ ଗଲେ ଆମେ ସଭାରେ ପାର ହେଇଯିମା ପୁତା। ସତ୍ କଥା। ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବୋଲମା, ମା, କେତେବେଲେ ବି ପାର ହେଇ ନାଇଁ ପାରମା। ଇ ସଭାକେ ଆମେ ଯଦି ମୁଡ଼ିଆ ଗୁଟେ ମାରିକିରି ପାର ହେମା, ତ ଆଗକେ ପାର ହେଇ ପାରମା। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ, ସମସ୍ତଙ୍କୁ ମୋର ଜୁହାର। ଆଗ ସୁଧ ସୁଧକୁ ଗ ଦୋଷ ନ ଧରିବ, ଇମା ସୁଧ ସୁଧକୁ ଗ ଦୋଷ ନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟ ଦେବ ଭଇ। ଆଗ ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ, ମା ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, ବସିଛନ୍, ଆଜ୍ଞାମାନେ ସମସ୍ତଙ୍କୁ ମୋର ଜୁହାର। ଓଏ! ଆଜ୍ଞାମାନେ, ମୁଇଁ ସପର୍ଣ୍ଣା କହୁଛେଁ। ମାମାନେ, ବାପାମାନେ, ଦାଦାମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ। ବେବେ। ଆଜି ଷ୍ଟେଜ୍ ଆଗରେ ଦେଖିପାରୁଛନ୍। ଆଜ୍ଞାମାନେ ତ ଜାନିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏ ନାଇଁ। ଓଏ! ଯେନ୍ଟା କି ମୋର୍ ଗୁରୁମାନେ ମତେ ଦେଇଛନ୍, ସେହି ପୁରାଣ ଶାସ୍ତ୍ର ନେଇକରି ମୁଇଁ ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର୍ ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ଓଏ! ସବୁ କିଛି ଭଲ୍ ହେବା ବୋଲି ମାନେ ନାଇଁନ। ବେବେ। ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିର୍ ଲାଗି ବୋଲି ଆଜ୍ଞାମାନେ ମତେ ମାଫ କରିଦେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ନା ଗୋ ମାମୁଁ। ଓଏ। ମା, ଆଗର କାଲ ଲୁକେ ଗୋ, ମା, ଗାଁ ପ୍ରତି, ଗାଁର ଗନ୍ତିଆ, ଚୌକିଦାର, ନରିଆ, ଝାକର, ଜମିଦାରକେ ନାଇଁ ବୁଝୁଥିଲେ, ମା, କୌଣସି କାମଟା ନାଇଁ କରୁଥେଁ। ଓଏ! କାଁ ହେଲା ଯେ ବୋଲେ, ସେତ୍କି ବେଲେ ସେତାକର ରାଜ ଚଲୁଥିଲା। ବେବେ। ସେଥିର୍ ଲାଗି ସେତାକୁ କୌଣସି କଥା ନାଇଁ ବୁଝଲେ, କୌଣସି କାମଟା ନାଇଁ କରୁଥେଁ। ଓଏ! ଆଜିକାଲି ସିନେ ସରପଞ୍ଚ ସମିତି, ନାଇକ ସରପଞ୍ଚ, ୱାର୍ଡ ମେମ୍ବର ହେଲେ, ଓଏ! ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ବେବେ। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ ମୋର। ଆର ବାଲୁ ତ ଅଜ୍ଞାନ, ହୃଦୟ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଛାର ହୋ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣಂ ଧୀବରା। ସଂସାର ସିନ୍ଧୁ ରୂପେଣಂ ମୀନ ରୂପେଣಂ ମାନବା। ଆଚ୍ଛା, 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 ଆଚ୍ଛା। ଇ ଜଞ୍ଜାଲଟା ଗୁଟେ ଜାଲ। ଓଏ! ଯଦି ଜଞ୍ଜାଲଟା ଜାଲ ହେଲା, ମାମୁଁ, ଓଏ! ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବେବେ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା, ଜାଲେ ଯେନ୍ତା ଲାଗି କରି ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥିସନ୍, ଓଏ! ହେନ୍ତା ଆଜିକାଲି କଲିଯୁଗ ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର। ଓଏ! ମନ୍ଦିରେ ନୀର ହେଇକରି ରହି ଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲିଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ସତ୍ କଥା। ଆସିଗଲା କଲି ଲୋକ, ବଏଲର କୁକୁରା ଖାଇଲେ ଖଲି ଖଲି। ହଏ ଗୋ। କାଣା କେ ଭଗବାନ ଶୁନବେ? ମା, ଯେ ଆମର ଡାକକେ ମହାପୁରୁଷ ଶୁନବେ କି ନି ବୋଲୁଛେଁ। ଏନ୍ତା ବୋଧେ ଡାହଲେ କେତେବେଲେ ନି ଶୁନନ ପୂଜା ମନ୍ଦିର କେ ଆଇଛ। ହଏ ଗୋ। ଏକ ମନ ଏକ ଧ୍ୟାନରେ ନି ଡାହ ତ କେତେବେଲେ ନି ଶୁନ। ସତ୍ କଥା। ଯେନ୍ କାଲେ ଆମେ ମନ୍ଦିର କେ ମହାପୁରୁଷ ସେବା କରି ଆସିଛୁଁ, ମହାପୁରୁଷ କେ ଏକ ମନ ଏକ ଧ୍ୟାନ ନାଇଁ ଡାକବାର ଯାଏ, ମହାପୁରୁଷ ଆମ ଡାକକେ କେତେବେଲେ ବି ନାଇଁ ଶୁନ। ନା ଗୋ ମାମୁଁ, ମା, ମୋର୍ ମା ମାନେ ଗୋ, ଆମେ କାହାକେ ପୂଜା କରି ଯାସୁଁ ଜାନିଛ? ମା, ସେ ମହାଦେବ ବାବାକେ ଗୋ। ସେହି ଭୋଲା ବାବାକେ ଆମର ମା ମାନେ ଯେତେ ସମସ୍ତେ ପୂଜା କରସୁଁ। ସତ୍ କଥା। ଆଜି ସେ ମହାଦେବ ବାବାକେ ଡାକିକରି ଯିମା। ସେହି ଭୋଲା ବାବା ଆମ ଡାକକେ ବାଧ୍ୟ ଶୁନବେ। ହଏ ବୁତା, ବାବା ତ ପୁରା ଜୋଁଟ ଛିଡ଼ାବାର ଉପରେ ହେଲେ ନ ବାବା। ସତ୍ କଥା। ବେଲେ ବାବାକେ ଡାକିକରି ଯିମା। ଜାଲୁଛି ଦୀପାଲି ମୁଁ ଲୁହରେ ମୋର, ଜାଲୁଛି ଦୀପାଲି ମୁଁ ଲୁହରେ ମୋର। ଦୁଃଖ ଶୁଣ ବାବା, ଦୁଃଖ ଶୁଣ ବାବା ଧବଳେଶ୍ୱର, ଜାଲୁଛି ଦୀପାଲି ମୁଁ ଲୁହରେ ମୋର, ଜାଲୁଛି ଦୀପାଲି ମୁଁ ଲୁହରେ ମୋର। ଡାକକେ ଶୁନଲେ କେଁ ବୋଲୁଛେଁ? ମାମୁ ଗୋ। ମହାପ୍ରଭୁ ମୋର ବୋହୁ ଡାକକେ ଶୁନଲେ ଗୋ? ବିଲକୁଲ ନାଇଁ। ନାଇଁ ଶୁନଲେ। ଏନ୍ତା ପତରା ଡାକଲେ ଶୁନବେ? ବେଲେ କେନ୍ତା ଡାକଲେ ଶୁନବେ? ତମର ମନ ଥିବା ପାଖେ ଆର୍ ତମେ ମୁଡ଼ିଆ ମାରୁଥିବ ଲାଖେ। କେନ୍ ଆଡୁ ଶୁନବେ ବୋଲୁଛ? ଏନ୍ତା ପତରା ଡାକଲେ କେତେବେଲେ ନାଇଁ ଶୁନ। ନା ଲୋ ବୋହୁ। ଏ ମହାପ୍ରଭୁ ତୁମ ଡାକକେ ନାଇଁ ଶୁନଲେ ଲୋ। ମା, ସତ୍ କଥା। କହେଲ। ଆଜି ଆମେ ଏନ୍ତା ପତରା ଡାକଲେ, ମହାପ୍ରଭୁ ଆମ ଡାକକେ କେତେବେଲେ ବି ନାଇଁ ଶୁନ। ମା, ଯେନ୍ କାଲେ ଆମେ ମନ୍ଦିରକେ ଆସିଛୁଁ। କହେଲ। ଭକ୍ତ ଅତି କଲବଲ ନାଇଁ ହେବା ଯାକ ଭକ୍ତ ଡାକକେ ମହାପ୍ରଭୁ କେତେବେଲେ ବି ନାଇଁ ଶୁନ। ବୋଇଲେ ମହାପ୍ରଭୁକେ ଆମେ ଥରେ ଛାନ୍ଦକେ ଡାକି ଦେଖମା। କହେଲ। ମହାପ୍ରଭୁ ଆମ ଡାକକେ ବାଧ୍ୟ ଶୁନବେ। ବୋଇଲେ ମହାପ୍ରଭୁକେ ଛାନ୍ଦକେ ଡାକି ଦେଖମା। କହେଲ। ଶିରେ ଶଶାଙ୍କଧର ଝରେ ଗଙ୍ଗା ନିର୍ଝର, ହେ ଭୁଜଙ୍ଗ ଗଳେ ଶୋଭେ ଯାର। ଶିରେ ଶଶାଙ୍କଧର ଝରେ ଗଙ୍ଗା ନିର୍ଝର, ଭୁଜଙ୍ଗ ଗଳେ ଶୋଭେ ଯାର। ଭୂତ ପ୍ରେତଙ୍କ ମେଳେ ବୁଲନ୍ତି ଅବହେଳେ, ଦିଅନ୍ତି ସଦା ଅଭୟ ବର, ସେ ଦିଗମ୍ବର। ନା ଲୋ ନନୀ। ଦେବ ଦାନବ ନର ସେବନ୍ତି ସେ ପୁଣ୍ୟ ତ ତିନି ଶିରେ ଝରେ। ଯେ ଭସ୍ମ ବିଲୋପନ ବିଶ୍ୱ ଭୁବନେ ଧନ୍ୟ, ସେ ପଦେ ମଥା ନତ କରେ ହେ ମହେଶ୍ୱର। ଲଲିତ ମାଗେ ବର। ନା ଲୋ ନନୀ। ମା, ମହାପ୍ରଭୁ ଆମ ଡାକକେ ଶୁନଲେ କେଁ ବୋଲୁଛେଁ? ମାମୁ ଗୋ, ଇହାଦେ ମହାପ୍ରଭୁ ଶୁନଲେ ଗୋ? ବିଲକୁଲ ନାଇଁ। ବୋଲେ ଏଥି ବି ନାଇଁ ଶୁନଲେ। ଏନ୍ତା ପତରା ଡାକଲେ କେତେବେଲେ ନାଇଁ ଶୁନ। ନା ଲୋ ବୋହୁ। ଏଥି ପରେ ମହାପ୍ରଭୁ ନାଇଁ ଶୁନଲେ ଲୋ। ମା, ଏନ୍ତା ଡାକି ଡାକି କରି ସକାଳ ପଛେ ପାଇଯିବା। କହେଲ। ମହାପ୍ରଭୁ ଆମ ଡାକକେ ନାଇଁ ଶୁନ। ହଁ, ହଁ। ଆମେ ଯିମା ଯାଉଁ ନା। ମାମୁ ଗୋ, ଆମେ ଯାଉଛୁ ନା ଗୋ। ଯିବା ନା? ହଏ ଗୋ। ଓ ମାଇ ଗଡ୍। ଯିବା ନା? ମା, ଯାସୁ ନା ଗୋ। ଯ ପୁତା, ଟାଟା। Bye bye. I love you. ବହୁତ। I love you. ହଏ ଗୋ, ପୁଁ ପୁଁ। ନା ଗୋ। କୁଦର ଯେ କହ ଗୋ। ଏ ମା, ତମର ବହୁକେ କହେବ ଯ। କାଁ ବୋଲମି? ତାକର ନାଁ। ହଁ। ଆର୍ ଗାଁ ଟିକେ କହିକିରି ଯିବେ ପୁତା। ନା ଲୋ ବହୁ। ଏ ମାମୁ ଘରେ ତୁମର ନାଁ ଗାଁ ପଚରଉଛନ୍ ଲୋ। ନା ଲୋ ନନୀ। ସାଇଲ ବାଗ, ୟଶ ବାଗ, ସେ ଦୁଇ ଜଣ ମିଶିକିରି ରାଧାଙ୍କର କୋଳରେ ଅତ୍ୟନ୍ତ ଖୁସିକିରି 20 ଗୋଟି ଭାଦ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା। ନାନଲୋ ନନୀ। ଓ। ମା ମନାଗା ପଚରିଛନ୍। ପହେଲ। ମା ମନାଗା ଆମେ ପଛେ ବୁଝେଇଦେମା। ଖାଲି କାଣା ବୁଝାମା? ରାଧା ମର୍ତ୍ତପୁରେ ଥାଇ ନାଇଁ। ହଁ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ପହେଲ। କାହାର ଆଜ୍ଞାରେ ଆସଲେ? ହଁ, ହଁ। ଆଘ ଆମେ ବୁଝେଇଦେମା। ହଁ। ମା, ତାପରେ ଯେ ମନାଗା ନିକେ ଯିମା। ସତ୍ କଥା ଗୋ। ଛୁଆଟେ ଜନମ ହେସି। ତାପରେ ଯାକ ନା ଦିଆଯାଏସି। ଆର୍ କିଏ ସେ ଆଗରୁ ନା ଦେସି ଗୋ? ଏ ମା, ବାବୁଟେ ହେବା ବୋଲଥିବୁ, ଯା ରେ ଟୁକେଲଟେ ହେଇଯା। ମା, ହେଟା କିସ୍ମତର କଥା ଗୋ, ହେଟା କିଏ ଜାନିছে କାଣା ହେବା ଯେ। ତୋର ମୁହଁ ଫେସକେଇ ଦେବେ। ତତେ ଲାଏନି। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟସ୍ତିରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟସ୍ତିରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ତାଙ୍କ ଆଜ୍ଞା ପାଳି ମର୍ତ୍ତକୁ ଆସିଲେ, ତିନି ବିନ୍ଧ୍ୟାବାଳୀ ଗର୍ଭେ। ଯୋଗ ମାୟା ମତେ ହରି ନେଇ କରି ରଖିଲେ ମଞ୍ଜୁଷା ମଧ୍ୟେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ, ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ଏକାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳା ପୋତିଥିଲେ। ଏକାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଯଜ୍ଞ ଶେଷ ଅନ୍ତେ ଭୂମିକୁ ଚଷନ୍ତେ ମନ୍ତେ ମଞ୍ଜୁଷା ପାଇଲେ। ଚଞ୍ଚଳା ରାଣୀ ଯେ ଯତ୍ନେ ପାଳି ମତେ ଶ୍ରଦ୍ଧା ବୋଲି ନାମ ଦେଲେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ, ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ନାଲୋ ନନୀ, ହଁ। ହେ ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ଅଭିୟନ୍ତା। ହେ ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ଅଭିୟନ୍ତା। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆର୍ ବାଲିକା ମେଳରେ ଦାଣ୍ଡେ ଖେଲୁଥିଲେ, ଦୁର୍ବାସା ଋଷି ଦେଖିଲେ। ରାଧିକା ବୋଲି ଯେ ନାମ ଦେଇ ଗଲେ, ଅଧମ ସନ୍ତୋଷ ବୋଲି। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର, ରାଧା ବୋଲି କରି ନାମ ମୋର ଯେ, ରାଧା ବୋଲି କରି ନାମ। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର। ନାଲୋ ନନୀ। ମା, ମାମୁଁ ଆମକୁ କାଣା ପଚରିଥିଲେ? ତମର ନାଁ କାଁ ପଚରୁଥିଲେ ଲୋ? ଆମ ନାଁ କାଁ ପଚରିଥିଲେ? ପହେଲା। ମା, ଇହାଦେ ଆମ ନାଁ କାଁ ଆମେ କହିଦେମା। ହଁ। ନାଲୋ ନନୀ। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ପହେଲା। କରାଧୂତಂ ବଂଶୀ କିଙ୍କିଣୀ ବଦଜଙ୍ଘା। ଆଚ୍ଛା, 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 ଆଚ୍ଛା। ଅତି ସୁଲଳିତಂ ଗାନ ଗୁନ୍ତେ କବଳଜେ ରାଧିକେ ଚନ୍ଦ୍ରବକ୍ତା। ବେଶ, ବେଶ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଁ। ଦୁର୍ବାସାରୁ ସୁମର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ଦୁଇଟା। ଆର୍ ବି କହେସନ୍ ରାଧା ବୋଲେ ଇଟା ହେଲା ଦୁଇଟା। ହଏ ଗୋ। ମୁଇଁ ତ ଜାନିଛୁ ଅଡ଼ଙ୍ଗ ଥ ପଛେ ଆର୍ ଖୁତେଇ ହେସି ତମର ଗଛେ। ବଏଲେ? ଏନ୍ତା ବୁଝାଲେ ମୁଇଁ ବୁଝି ନାଇଁ ପାରେ। ବଏଲେ କେନ୍ତା ବୁଝାଲେ ବୁଝି ପାରବ? ମତେ ଟିକେ ଧାରା ହିସାବେ ବୁଝ। ନାଲୋ ବହୁ। ଏ ମାମୁଁ ଘରକେ ପୁରା ଧାରା ହିସାବେ ବୁଝେଇ ଦିଅ ଲୋ। ଯେ ନାଲୋ ନନୀ। ମା, ପହେଲା ଆମେ ରାଧିକା ବୁଝେଇଦେମା। ହଁ। କି ପହେଲା ରାଧା ବୁଝାମା? ମାମୁଁ ଗୋ, ପହେଲା ରାଧିକା ବୁଝେଇଦେମୁ କି ପହେଲା ରାଧା ବୁଝାମୁ ଗୋ? ଆରେ ପହେଲା ରାଧିକା। ନାଲୋ ବହୁ। ଏ ପହେଲା ରାଧିକା ପରେ ବୁଝେଇ ଦିଅ ଲୋ। ନାଲୋ ନନୀ। ପହେଲା ରାଧିକା। ପହେଲା। ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହେଲା ରା ଅକ୍ଷର। ହଁ, ହଁ। ନନୀ। ରା ଅକ୍ଷରಂ ରଶ୍ମି ରସ ଗଳିତಂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ହଁ, ହଁ। ରା ରା ସ୍ମରଣ ମାତୃଗର୍ଭିଣಂ ଜୀବ ଜପେ ଉଦ୍ଧାରକମ୍। ପହେଲା। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ, କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଁ, ହଁ। ରମ୍ୟା ହେଲେ ଯେ ରାଧା, ପହେଲା। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ହଁ, ହଁ। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ପହେଲା। ରା ଅକ୍ଷରେ ରାଧା ସତୀ ମହାନୁ ଦୁହିତା ଯେ, ମହାନୁ ଦୁହିତା। ରା ଅକ୍ଷରେ ରାଧା ସତୀ ମହାନୁ ଦୁହିତା ଯେ, ମହାନୁ ଦୁହିତା। ମହାମନ ମଧ୍ୟରୁ ମୋର ନାମଟି ତ୍ରପିକା ଯେ, ରା ଅକ୍ଷର ଲୋ ନନୀ, ରା ଅକ୍ଷର। ହରିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ହରିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ରା ଅକ୍ଷର ଲୋ ନନୀ, ରା ଅକ୍ଷର। ରା ଅକ୍ଷର ଗୋ ପିଲା, ରା ଅକ୍ଷର। ନାଲୋ ନନୀ, ସେହି ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ହଁ, ହଁ। କିଏ ଅମର ହେଇଥିଲେ? କିଏ ହେଲା? ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ନାଲୋ ନନୀ, ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଆସିଗଲା। ଧୀରେ ଧୀରେ। କଲେ କଲେ କରି ଯିମା। ଲାଗବା। ମା ବୋଇଲେ ଧୀରେ ଧୀରେ ଯିମା। ପହେଲା। ନାଲୋ ନନୀ। ଧୀ ଅକ୍ଷରಂ ଧୀର ସ୍ଥିର ଜ୍ଞାନ ମୈକାରବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନମଗ୍ନಂ। ହଁ, ହଁ। ଧିଳିଙ୍ଗି ଧଳଙ୍ଗ ଦଧି ଘନତା ତାଥିନି ତାଥିନି ସପ୍ତ ସୁରେ ବାଦ୍ୟ ବାଦନ। ପହେଲା। ଧୀ ଅକ୍ଷର ହେଲେ ଯେ ରାଧା ଜନ୍ମ। ହଁ। ରାଧା ନାମକେ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ହଏ, ହଏ। କେଡ଼େ କେଡ଼େ ଯୋଗୀମୁନି ମାନେ ତପସ୍ୟା କରୁଛନ୍ ରାଧାକେ ପାମୁ ବୋଲି କରି। ମା, ହେଲେ କିହେ ଭି ପାଇ ନାଇଁ ପାରେ। କିହେ ନାଇଁ। ନାଇଁ ଲୋ। ହଁ। ଏଖେଇ ଜଣେ ପାଇଛନ୍। କିଏ ଲୋ? କିଏ ଜାନିଛ? ହଁ। ଧୀ ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ଯେ, ବ୍ରହ୍ମା ମହେଶ୍ୱର। ଧୀ ଅକ୍ଷରେ ଧ୍ୟାଉଛନ୍ତି ଅଛନ୍ତି ବ୍ରହ୍ମା ମହେଶ୍ୱର ଯେ, ବ୍ରହ୍ମା ମହେଶ୍ୱର। ଯୁଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ। ରାଧା, ନାଲୋ ନନୀ। ନନୀ। କାଁ ହେଲା ଲୋ? ମା, କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଛନ୍। ହଁ। ରାଧାକେ ପାମୁ ବୋଲି କରି। ହଏ। ହେଲେ କେହେ ନାଇଁ ପାଇ ପାରଲେ। କେହେ ନାଇଁ। କେ ପାଇଛନ୍ ଜାନିଛ? କିଏ ଲୋ? ନନୀ। ନନୀ ଲୋ, ଦି ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ଯେ, ବ୍ରହ୍ମା ମହେଶ୍ୱର। ଯୁଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ। ରାଧା ବୋଲି ଲୋ ନନୀ, ରାଧା ବୋଲି। କେବଳ ନାମ ଜାଣେ ମୋହନ ମୁରଲୀ ଯେ। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ରାଧା ବୋଲି ଲୋ ନନୀ, ରାଧା ବୋଲି। ରାଧା ବୋଲି ଗୋ ମାମୁଁ, ରାଧା ବୋଲି। ତୁଇ ଢୁକୁଥା ଗୁଡ଼ାକେ। ନାଲୋ ନନୀ। ହଁ। ପ୍ରଥମରେ ରା ଗଲା। ଆହା। ଦ୍ୱିତୀୟରେ ଧି ଗଲା। କହିଲା। ତୃତୀୟରେ ଆସିଗଲା। କାଁ ଲୋ? ଆରେ, କାଁ ହେଲା ଯେ? ହଏ, ତୋର ଘର ଦେଖ ଗଲୁଛେ। ନାଲୋ ନନୀ। ରାଧିକା। ଆହା। କାମିନୀ ପୁଷ୍ପ ଫୁଟ ଫୁଟି ବସା। କହିଲା। ରମ୍ୟା ଉତ୍ପଳ ଜଗତ ତ୍ରିଦଶା। ଆହା। ନରାଗାହା ଶୋଭାଗାହା ସୁଭାଷା। କହିଲା। କାମିନୀ ହେଲେ ଯେ ରାଧା। ହଁ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ହଁ। ନନୀ, କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, କି ଶୋଭାରୁ ଅଧିକା। କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, କି ଶୋଭାରୁ ଅଧିକା। ଦୁର୍ବାସା ଋଷି ମୋର ନାମ ଦେଲେ ଟି ରାଧିକା ଯେ, କାମ କ୍ରୋଧ ଲୋ ନନୀ, କାମ କ୍ରୋଧ। ଲୋଭ ମୋହ ମାୟା ଛେଦି ଭଜ ସେହି ପାଦ ଯେ। ଔରେ। ଲୋଭ ମୋହ ମାୟା ଛେଦି ଭଜ ସେହି ପାଦ ଯେ। କାମ କ୍ରୋଧ ଲୋ ନନୀ, କାମ କ୍ରୋଧ। କାମ କ୍ରୋଧ ଗୋ ଢୁଲିଆ, କାମ କ୍ରୋଧ। ତୁଇ ଢୁକୁଥା ଖାଲି ଗୁଡ଼ାକେ ରୋଇ। ନାଲୋ ନନୀ। ରାଧିକା ବୋଲିଣ ଯେଉଁ ତିନୋଟି ଅକ୍ଷର ଯେ, ଆହା ତିନୋଟି ଅକ୍ଷର। ହେଲା କି ନ ହେଲା ତମର ମନରେ ବିଚାର ଯେ, ମନେ ରଖ ଲୋ ନନୀ, ମନେ ରଖ। ସନ୍ତୋଷ ଲେଖିଲେ ଯମକ ଯେ, ହେ ସନ୍ତୋଷ ଲେଖିଲେ ଯମକ ଯେ, ମନେ ରଖ ଲୋ ନନୀ, ମନେ ରଖ, ମନେ ରଖ ଗୋ ଚରଣ। ମା, ରାଧିକା ତ ସରିଗଲା। ହଁ। ଆସିଗଲା ସେ ଯୁଡ଼େ ରା ଏବଂ ଧା। ମାମୁଁ ଗୋ, ରାଧିକା ତ ବୁଝାଲେ ଗୋ। ହେ ରାଧାକେ ଆମେ ବୁଝାମା। ମା, ବୁଝାବ କାଁ ବୋଲୁଥିନି? ଆମେ ରାଧା ବାହାରିଛୁ ଭାଇ। ତମର ନିନି ଲେଡ଼ ବେଡ଼େଇ ଯାସି ଗୋ, ଇ ନାଇଁ ପାରେ। ତତେ ଲାଇ ନାଇଁ ଯେ। ସେଦିନ ତାର ଆଣ୍ଠୁ ପିଟି ହେଲା। ହଏ। ମା, ବେଲେ ଆସିଗଲା ସେ ଯୁଡ଼େ ରା ଏବଂ ଧା। ଏବଂ ଧା। ହଁ, ହଁ। ଯେନ୍ ଆନଲ ନନି। ହଁ। ମା, ରାଧାକେ ଆମେ ସମ୍ବଲପୁରୀ ଆକରେ ବୁଝେଇଦେମା, କି ଛାନ୍ଦ ଆକରେ ବୁଝେଇଦେମା, କି ଚଉପତି ଆକରେ ବୁଝେଇଦେମା, କି ଓଡ଼ିଶୀ ଆକରେ ବୁଝେଇଦେମା? ମାମୁଁ ଗୋ, କେନ୍ତା ପ୍ରକାରେ ବୁଝେଇ ବୋଲମା ବୋଲଛେ ଗୋ? ଏ ମାଇ, ସମ୍ବଲପୁରୀ, ଚଉପତି ସବ୍ ବୁଝଉଛନ୍। ବୋଲା କେନ୍ତା ବୁଝେଇ ମଙ୍ଗାମା? ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା, ଚମ୍ପୁ, ଏନ୍ତା ଆମେ କେତେ କେତେ ଜାଣିଛ ଯେ ଟିକେ ଟିକେ ଆସୁଥାଉ। ସତ୍ କଥା ଗୋ। ଇଟା ପୁରା ସପୁର ନା। ଇ ଛାନ୍ଦ ଓଡ଼ିଶୀ ଲାଗି ପୁରା ତାକର ମାର୍କେଟ ଅଛେ। ନା କି ଡେଣୁ ଏନି ଜଣା ପଡ଼ବା। ମାମୁଁ ଗୋ, ସତ୍ କଥା ଗୋ। ରାଧାକେ ଛାନ୍ଦ ଆକାରେ ବୁଝାଲ। ତେନେ ଯାକିରି ବିଶ୍ୱାସ କୁଣ୍ଡ ପ୍ରକୃତରେ ରାଧା ବାହାରିଛ ବୋଲି କରି। ଆଜିକାଲି ତ ନହେଲେ ଅନେକ ଲୋକ ରାଧା ବାହାରୁଛନ୍। ଏ ମାନେ ରାଧା ରାଧିକ ଯଦି ବୁଝା ବୋଲି କରି କହେବ ବୋଲେ, ମାମୁଁ ଗୋ। ଏବେକାଲର ରାଧା ମାନେ ଶାଢ଼ୀକେ ଟେକି ଦଉଛନ୍ ହାତେ। ଆର୍ କେନ୍ତା କରୁଛନ୍? ମୋନା ରାଧା, ମୋନା ରାଧା ଗୋ, ରାଜକୁମାରୀ ଗୋ, ରାଜକୁମାରୀ। ପରା ଲୁକେ ଡାକସନ୍ ମତେ ଗୋ, ଗୋପେ ସୁନ୍ଦର। ଓରେ ଗାଡ଼ସା, ହେନ ତ ଠିଆ ହେଇକରି କହି ପାରସି, ମୋର୍ ଭିତର କେଁ କହି ପାରସି। ସୁନ୍ଦର ବୋଲେ ତୁଇ ଆର୍ ମୁଇଁ ନ। ହଏ, ତତେ ଲାଜ ନାଇଁ। ନା ଲୋ। ଏ ରାଧାକେ ଛାନ୍ଦ ଆକାରେ ବୁଝେଇ ଦିଅଲ। ସତ୍ କଥା। ହଁ। ମାଇ, ଛାନ୍ଦ ଓଡ଼ିଶୀ ଚମ୍ପୁ ଲାଗି ବୋଲି ଆଜି ସପୁରର ନାଁ ଅଛି। ହଏ ଲୋ। ମା, ବେଲେ ରାଧାକେ ଆମେ ଛାନ୍ଦ ଆକାରେ ବୁଝେଇଦେମା। ହଁ, ହଁ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା, ରାବଣ ଲଙ୍କେଶା ବୀର୍ଯ୍ୟ ପସରା, ରା ଅକ୍ଷରକୁ କରି ଆସରା ଯେ, ରାହୁଛି ହରିୟ ସ୍ଥିରା ଯେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛଇ ଅମରା ଯେ। ନାଲୋ ନନି। ମା, ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା ଧା ଲୋ। ଧା। ହଏ। ନନି, ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଗୋ, ଧ୍ୟାଇଛି ଅଜ୍ଞାନ ସନ୍ତ ସଧମ, ମୁଖେ ବରି ରାଧା ରାଧା ଗୋ। ନାଲୋ ନନି। ମା, ରାଧା ରାଧିକା ତ ସରିଗଲା। ହଁ। ହେଲେ ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଥାଏ। ପଏଲା। ମା, କେତେ ଲୋକର ପସନ୍ଦ ଥିସି କେତେ ଜିନିଷ କେ। କାହାକେ ଆମ୍ ଚଟନି ତ କାହାକେ ତେତେଲ ଚଟନି ତ କାହାକେ ଲେମ୍ବୁ ଚଟନି। ମା, ହେନ୍ତା ଲୋକର ମନ ଜାନିକରି ଟିକେ ଦେଇଦେ ତ ବୋଲେ ମନେ ହେତା ବୋଲଛେଁ। କାହାକେ ହେ ଅଏଁଲା ଫେର ଭଲ୍ ଲାଗବା ତ। କାଣା? ଅଏଁଲା। ଯେ ମାମୁ ଗୋ। ଅଏଁଲା। ପୁରା ଠିକ୍ ଅଛେ, ଯଦି ମୋର୍ ବୋହୁ ବୁଝେଇ ନାଇଁ ଦେବେ, ମା, ଇ ଗାଁ ଯେତେ ଆଜ୍ଞା, ଦାଦା ଭାଇ, ମା ବାପ ବସିଛନ୍ ଗୋ, କିହେ ବି ବୁଝି ନାଇଁ ପାରନ୍ ଗୋ। ସତ୍ କଥା ରେ ମା। ଇଟା ବୁଝାବେ ଯେ କହ ତ ରାଧାକେ। ରାଧା ବାହାରି ଦେଲେ ହେଇ ନାଇଁ ପାରେ। ଯେନ୍ଟା ପଚରେଛୁ ହେଟା କହେବାକେ ପଡବା। ମା, ଆମ ନନୀ ବୋଲଛନ୍, ରା କେନୁ ଜନ୍ମ ହେଲା, ଧା କେନୁ ଜନ୍ମ ହେଲା? ରା କେ, ଧା କେ। ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ? ଓଏ! ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ ବୁଝେଇ ଦିଅ ବୋଲୁଛନ୍। ମାମୁ, ପଦକୁ ପଦ ଅଟଇ ଅମୃତ, ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତକ କବି ଲେଖିଲେକ ଭାବି ଶିବ ପାର୍ବତୀ ସମ୍ବାଦ। ବେଶ, ବେଶ। ନା ଲୋ ନନୀ, ଲୋକ୍ ଡଣ୍ କେ ଭଡ୍ ବଲସନ୍। ହଁ। ହେଲେ କରି ଜାନଲେ ଡଣ୍। ନା ହେଲେ ଭଡ୍। ନା ହେଲେ ଭଡେ। ହେଲା। ମାଛ ଖାଇବ ଖଣ, ନାଟ ଦେଖିବ ଡଣ୍। ଡଣ୍ ଟା କେନୁ ଉତ୍ପନ୍ନ? ସେହି ଶାସ୍ତ୍ରନୁ ଲୋ। ସେହି ହରିବଂଶରୁ। ହଁ, ହଁ। ଜଣେ ହରିବଂଶ ଶୁନିଦେଲେ ଅଧାତ୍ୟା ଲୋକ ମୁକ୍ତି ପେଇ ଯାଉଛନ୍। ସତ୍ କଥା ଲୋ। ନନୀ, ହେଲେ ମା ବହେନ ସମସ୍ତଙ୍କର ସମାନଟା। ସମାନଟା ଲୋ। ଡଣ୍ କେ ଡଣ୍ ହିସାବେ କଲେ ଯାକିର୍ ମା ମାନେ, ବାପା ମାନେ, ଦାଦା ମାନେ ଯାହା ବି ବସିଛନ୍, ସମସ୍ତେ ବୁଝି ପାରବେ। ବାବା ତ ତେଲୁଗୁ ଥି କି ତାମିଲ ଥି ଡଣ୍ କରୁଛେ, ଆମେ କିଛି ବୁଝି ନି ପାରୁ। ଓଡ଼ିଆ ଥି କରତଲେ ବୁଝତୁ ହେଲେ। ସତ୍ କଥା ଗୋ, ନୋ, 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 ନୋ। ଯେ ମୁରୁଖ ସେ ବୁଝି ନି ପାରେ। ଓଏ। ମା ବେଲେ ରା କେନୁ ଜନ୍ମ ହେଲା, ଧା କେନୁ ଜନ୍ମ ହେଲା? ରା ହଉଛି କେଉଁ ଲିଙ୍ଗ ଏବଂ ଧା ହଉଛି କେଉଁ ଲିଙ୍ଗ? ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ ବୁଝେଇ ଦିଅ ବୋଲୁଛେ। ନନୀ, ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ଶବ୍ଦୁ ରାଧାର ନାମ ହେଲା ଜାତ। ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ଶବ୍ଦୁ ରାଧାର ନାମ ହେଲା ଜାତ। ରାକାର ଯାଇଣ ଧାମେ ପ୍ରବେଶ ହୋଇଲା। ଛାଡ଼ିଦେ। ରାକାର ଯାଇଣ ଧାମେ ପ୍ରବେଶ ହୋଇଲା। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ଏ ରାଧା ବୋଲି କରି ମୋର ନାମ ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ ନଣନ୍ଦେ ଶୁଣ ଶୁଣ। ଆଲୋ ସୁରୁ ନନୀ ମୋର ପିଠିର ବହନୀ ଲୋ, ମୋର ପିଠିର ବହନୀ। ଆଲୋ ସୁରୁ ନନୀ ମୋର ପିଠିର ବହନୀ ଲୋ, ମୋର ପିଠିର ବହନୀ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ସୁରୁ ନନୀ। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ସୁରୁ ନନୀ। ନାଲୋ ନନୀ। ହେ ରାଧା ବେନି କ୍ଷର ମାମୁଁ ପ୍ରକୃତରେ ବ୍ରହ୍ମ। ଲୀଳା ଖଇ ବ୍ରହ୍ମେ ଲଗାଇନ ପ୍ରେମ। ହେ ରାଧା ବେନି କ୍ଷର ମାମୁଁ ପ୍ରକୃତରେ ବ୍ରହ୍ମ। ମୁରଲୀ ଡାକଇ ବ୍ରହ୍ମେ ଲଗାଇନ ପ୍ରେମ। ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ଛାଡ଼ିଲେ। ହେ ରା ଅକ୍ଷରଟି ଜୀବ ପରମଟି ଧା। ହେ ରା ଅକ୍ଷରଟି ଜୀବ ପରମଟି ଧା। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣ ନାନୀ, ମୋର ପିଠି ବହନୀ ଲୋ, ମୋର ପିଠି ବହନୀ। ଆଲୋ ଶୁଣ ନାନୀ, ମୋର ପିଠି ବହନୀ ଲୋ, ମୋର ପିଠି ବହନୀ। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣନି। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣନି। ଜାନଲ ନନି, ମା ତୁମେ ବୋଲିଥିଲ, ରା କିଏ ଧା କିଏ ବୋଲିଥିଲ। ନନି, ରା ହଉଛି ଜୀବ, ଧା ହଉଛି ପରମ। ସେହି ଜୀବ ପରମ, ସେହି ରାଧା କୃଷ୍ଣ। ନନି, ସେହି ଜୀବ ପରମ କେନ ଅଛନ୍ ଜାନିଛ? କେନ? ଆମର ଇ ଶରୀର ଭିତରେ। ଇ ଭିତରେ? ନନି, ଜୀବ ପରମ। ଇଟା? ଆମର ଇ ନାସାଟା ଜୀବ ପରମ। ନନି ଲୋ, ସେହି ରାଧା କୃଷ୍ଣ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହଁ। ନନି, ହେନ୍ତା ଶିବ ପାର୍ବତୀ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହେଇଥିବେ। ହେନ୍ତା ସ୍ତ୍ରୀ ପୁରୁଷ ବି ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ହଁ, ହଁ। ନନି, ଆଜିକାଲି ତ ଲୋକ୍ ସ୍ତ୍ରୀକେ ସ୍ତ୍ରୀ ବୋଲି ନାଇଁ ମାନବା, କେନ୍ତା କି ମାହେଜି ବି ମୁନୁଷକେ ମୁନୁଷ ବୋଲି କରି ନାଇଁ ମାନବା। କେନ୍ତା? କାଁଟା କରୁଛନ୍? ନନି ଲୋ, ମାହେଜି ବି ତାର ମନେ ଯେନ୍ଟା ଅଛେ ସେ ସେଟା କରୁଛେ। ହଁ। ଆର୍ ସେ ମୁନୁଷ ବି ମଦ ଟିକେ ପିଇ କରି ଆସିଲେ ଘରର ମାହେଜିକେ ନାନାଦି କଥା କହି କରି ପିଟା ମରା କରୁଛେ। ସବେ ସମାନ ଦୁନିଆ ଚଲବା ଭଲା। ଜାନଲ ନନି। ହଁ। ମାନବ ସେବା ମାଧବ ସେବା ବୋଲିଛେ। ସତ୍ କଥା। ନନି ଲୋ, ହଁ। ମୁନୁଷକେ ମାନିଥିଲେ ଯାକି ସବୁ କିଛି ପାଇ ପାରବେ ଆମର ମା ମାନେ। ନନି, ଆମର ମା ମାନେ ଜହ କରି ମୁନୁଷକେ ନାଇଁ ମାନୁଛନ୍। ମାମୁ ଗୋ, ମଦ ପିଇ କରି ଡେଲି ପିଟୁ, ମୁନୁଷ ବଲବେ ପରେ। ନାଲୋ ନନି, ଘରର ମୁନୁଷ ହେଲା ଭଗବାନ। କହ, କହ, କହ। ନନି, ଭଗବାନ। ଦେବତାକେ ଯେନ୍ତା ଲୋକ୍ ପାଏନ୍ ଗଡ଼େ ଧରିକିରି ପୂଜା କରାଯାସି, ହଁ। ହେନ୍ତା ନିଜର ମୁନୁଷକେ ବି ନିଜର ସ୍ତ୍ରୀ ପାଏନ୍ ଗଡ଼େ ଧରିକିରି ପୂଜା ପାଏଲେ, ନନି, ହଁ। ଆଜିକାଲି ସ୍ତ୍ରୀ ମାନେ ସ୍ତରି ଯିବେ, ହଁ। ହେଲେ କେହି ବି ନାଇଁ ମାନବାର ମୁନୁଷକେ। ସତ୍ କଥା, ମାନବ ସେବା ହଉଛେ ମାଧବ ସେବା। ମୁନୁଷକେ ମାନଲେ ଯାକିର୍ ସବୁ କିଛି ପାଇ ପାରବେ। ହେଲେ ଆଜିକାଲି ତ କେହେ ନାଇଁ ମାନୁଛନ୍। ନନି ଲୋ, ହଁ। ଜୀବ ପରମ। ହଁ। ଆମର ଇ ଶରୀର ଭିତରେ ଅଛେ, ହଁ। ଆମର ଇ ନାସାଟା। ପବନ ଟିକେ ଆଉଛେ ଯାଉଛେ ବୋଲି ମଣିଷ ଆଜି ବଞ୍ଚିଛେ। ହଁ। ଇ ପବନ ଟିକେ ଯଦି କେନ୍ ଜାଗାରେ ଅଟକି ଦେତା, କେନ୍ତା ହେତା? ମଣିଷ ସେନଟା ସେନ ଥାଇକରି ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଛାଟ। ହେଲେ କଲିଯୁଗ ଇଟା ମାମୁ। ହଏ। କଲିଯୁଗ କେନ୍ତା କରି ମାମୁ ସରି ଆଉଛେ, ହଏ। କେହେ ବି ଜାନି ନାଇଁ ପାରୁଛନ୍। କଲିକେ ଯୁଗ ବୋଲୁଛେ। ହେଲେ କେହେ ନାଇଁ ଯୁଗୁଛନ୍। ସତ୍ କଥା। ନାଲୋ ନନି, ହଁ। ଯତ୍ର ଜୀବ ତତ୍ର ଶିବ, ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହି ଅଛି ସର୍ବ ଘଟେ। ଯତ୍ର ଜୀବ ତତ୍ର ଶିବ, ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହି ଅଛି ସର୍ବ ଘଟେ। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ତେବେ ସିନା ଏ ସଂସାରୁ ପାର ହୋଇଯିବା। ହେ ତେବେ ସିନା ଏ ସଂସାରୁ ପାର ହୋଇଯିବା। ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣୁ ନନୀ, ମୋର ପ୍ରୀତିର ବହନୀ ଲୋ, ମୋର ପ୍ରୀତିର ବହନୀ। ଆଲୋ ଶୁଣୁ ନନୀ, ମୋର ପ୍ରୀତିର ବହନୀ ଲୋ, ମୋର ପ୍ରୀତିର ବହନୀ। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣୁ ନନୀ। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣୁ ନନୀ। ବୋଲିଥିଲେ, କେନ୍ ପୁରାଣରେ ଅଛେ, ପୁରାଣର ନାଁ କହିଦେବ ବୋଲିଥିଲେ। କହିଲ। ନାଲୋ ନନେ। ହଁ। ଇ କଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ଆର୍ ତାହାକୁ ପଢ଼ି ଲେଖିଲେ ସନ୍ତୋଷ। ଇ କଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ତାହାକୁ ପଢ଼ି ଲେଖିଲେ ସନ୍ତୋଷ ଧମ। ଏ ଦୋଷ ଥିଲେ ମତେ କ୍ଷମା ଦେବ, ଶୁଣ ହୋ ସୁଜନର। ଏ ଦୋଷ ଥିଲେ ମତେ କ୍ଷମା ଦେବ, ଶୁଣ ହୋ ସୁଜନର। ଏ ରାଧା ବୋଲି କରି ମୋର ନାମ, ଶୁଣ ହେ ସୁଜନ। ରାଧା ବୋଲି କରି ମୋର ନାମ, ଶୁଣ ହେ ସୁଜନ। ନା ଗୋ ମାମୁଁ, ମା ଧାନ ଘର ତୁସରା, ଟାଇମ ହେଲାନ ଦୁସରା, ଆମେ ଯିମୁ ନ ଗୋ। ଏ ମା, ଚାଲି ବସ, ଚାଲି ବସ, କେତେବେଲେ ଲଘୁଚାପ ଉପରେ ଫେର ବନ୍ୟା ହେଇଯିବା। ଇ ମା, ବାରି ବାଇଗନ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାଡ଼ି ଆମେ।